Hello everyone, welcome to my kitchen. ତ ଆଜି ବନାମା ପୁରା ଫ୍ରେଶ୍ ନଦୀ ମାଛର୍ ଝୋଲ୍। ଏଟା ବି ବହୁତ ହି କମ୍ ଜିନିଷ୍ରେ, ଗୁଟେରୁ ଦୁଇଟା ମସଲା ୟୁଜ୍ କରିକିରି ଆମେ ବନାମା ମାଛ, ଯେନ୍ଟାକି ପୁରା ହୋଟେଲରୁ ବି ଆହୁରି ଟେଷ୍ଟି ଆଉ ସଫ୍ଟି ଲାଗ୍ବା ମାଛଟା। ଏଇଟା କମ୍ କଣ୍ଟା ଥିଲା ମାଛ, ଆମେ ମାର୍କେଟରୁ ଭାଇ କିଣି ଆଣିଥିଲା। ତ ଆପଣମାନେ ବି ଚେଷ୍ଟା କରବେ କମ୍ କଣ୍ଟା ଥିବାର ମାଛ, ଯେନ୍ଟାକି ଛୁଆମାନେ ଖାଇପାରବେ। ତ ଦେଖିପାରୁଥିବେ କେନ୍ତା ସୁନ୍ଦର ହେଇଛେ। ଚାଲୁନ୍, ଡେରି ନାଇଁ କରି କରି ଆମେ ଭିଡ଼ିଓଟାକେ ଷ୍ଟାର୍ଟ କରିଦେମା। ତ ଦେଖିପାରୁଥିବେ, ଇନ କଞ୍ଚା ମାଛ ନିଆ ହେଇଛେ, କାଟି କରି ଅଣା ହେଇଛେ ମାର୍କେଟରୁ। ଆଉ ଏଟାକେ କାଁ କର୍ମା, ଭଲ୍ ଭାବେ କାତି ଛଡ଼େଇକିରି ଭଲ୍ ଭାବେ ଦୁଇ ତିନ୍ ବୁଲ୍ ଧୁଇଦେମା। ନାହେଲେ ଏଥିର କାତି ଲାଗିଥିବା, ଧୁଲ୍ ଧୁଲା ଲାଗିଥିବା, ତ ସେଥିର୍ଲାଗି କାଁ କର୍ମା ନି, ଭଲ୍ ଭାବରେ ଧୁଇଦେବେ। ଧୁଇ ଦେବାର୍ ଦ୍ୱାରା କାଣା ହେବା, ଯାହା ବି ମଇଲା ଥିବା ବାହାରି ଆସ୍ବା। ଆଉ ଧୁଇ ସାରିଲା ପରେ ଦେଖୁନ୍, ଇନ ମୁଇଁ ଧୁଇକରି ଧରି ଆଇଲିନ। ଆଉ ଧୁଇ ସାରିଲା ପରେ ତାର୍ ଉପରେ ଟିକେ ନୁନ୍ ଦେଇଦେମା। ଆରୁ ନୁନ୍ ଦେଇକରି, ତାପରେ ନୁନ୍ ଦେଇ ସାରିଲା ପରେ 1ରୁ 2 ଚାମଚ କାଁ କର୍ମା, ହଲ୍ଦି ଦେଇଦେମା। ଏଟା ଦେଲେ କାଁ ହେବା, ଦେଇକରି ଆମେ ଟିକେ ମ୍ୟାରିନେଟ୍ କରବାର୍ ଲାଗି ଛାଡ଼ିଦେମା। ଏଟା ଦେଇଦେଲା ପରେ ଆମର୍ ମାଛରେ ଯେନ୍ ଟିକେ ଆଇଁଷିନିଆ ବାସ୍ନା ଆଏସି ବି ନାଇଁ ଆସେ। ତ ଇଟା ହଉଛେ ନଦୀର୍ ମାଛ, ଫ୍ରେଶ୍ ନଦୀର୍ ମାଛ ଅଣା ହେଇଛେ। ଆଉ ବହୁତ ହି କମ୍ ଜିନିଷ୍ରେ ବନାମା, ଭଲ୍ ଲାଗ୍ବା। ତ ଏନ୍ତା କରି ପ୍ରୋସେସ୍ରେ ଯଦି ବନାବେ, ଆପଣମାନଙ୍କୁ ବି ବଢ଼ିଆ ଲାଗ୍ବା। କମ୍ ମସଲା, ବିଲକୁଲ୍ ମସଲା ବାଟବାର୍ ଝେନଝେଟ୍ ନାଇଁ, କିଛି ବି ନାଇଁ, ଆରାମସେ ବନିଯିବା। ତ ଏନେ ମୁଇଁ ମ୍ୟାରିନେଟ୍ କରି ରଖିଦେଇକରି ଇଆଡ଼େ ଚୁଲ୍ହି ଜାଲି ଦେଲିନ। ଆପଣମାନେ ଚାହିଁଲେ ଗ୍ୟାସ୍ରେ ବି କରିପାରବେ। ତ ଚୁଲ୍ହି ଜାଲିକରି ଗୁଟେ କଢ଼େଇଟେ ଗରମ କରି ନେଇଥିଲି। ଆଘ ମାଛକେ ଫ୍ରାଏ କର୍ମା। ତ ଦେଖିପାରୁଥିବେ, ମାଛ ଫ୍ରାଏ କଲା ବେଲେ ବି ଆମେ ଆରାରୁଟ୍ ପାଉଡର୍, କର୍ନଫ୍ଲୋର୍ କିଛି ନାଇଁ ଦେଇ, ଖାଲି ହଲ୍ଦି ଆର୍ ନୁନ୍ ଦେଇକରି ଏଟାକେ ଛାନ୍ମା। ଏନ୍ତା କରି ବନଉନ୍, ଦେଖବେ ବହୁତ ହି ବଢ଼ିଆ ଲାଗ୍ବା। ଆର୍ ତେଲ୍ ପୁରା ଗରମ ହେଇ ସାରଲେ ଯାଇକରି ମାଛକେ ଗୁଟେ ଗୁଟେ କରି ଦେବେ। ତେଲ୍ ଯଦି ଅଧା ଗରମ ହେଇଥିବା କି କମ୍ ଗରମ ହେଇଥିବା ଦେଇଦେବେ, ତ ମାଛ ତଲ ଆଡ଼ୁ ଲାଗିଯିବା, ଭଲ୍ ଭାବରେ ନାଇଁ ଉସ୍କେ। ଆର୍ ଟିକେ କମ୍ ତେଲ୍ ୟୁଜ୍ କରିଛେଁ ମୁଇଁ ଇନ, କାଁ କରିକି ଯଦି ତେଲ୍ ଅଗଲି ଯିବା ତ ଫିକ୍ନା ଯିବା ତେଲ୍, ସେଥିର୍ ଲାଗି ମୁଇଁ କମ୍ ତେଲ୍ ୟୁଜ୍ କରିଛେଁ। ତ ଦୁହି ଫାଲ୍ ହେଇ ସାରିଲା ପରେ ଭଲ୍ ଭାବରେ ଉଲ୍ଟେଇ ନେଇଯିବେ। ଆଘ ବିଲକୁଲ୍ ବି ଚଟୁ କିମ୍ବା ପାତିଆ ଯେନ୍ଟା ବି ୟୁଜ୍ କରିଛନ୍ ନାଇଁ ଲଗାବେ, ଅଲଗାଲେ କାଁ ହେବା, ଭାଙ୍ଗିଯିବା। ଦେଖିପାରୁଥିବେ, ମୋର୍ ଖଣ୍ଡେ ଭାଙ୍ଗି ଯାଇଛେ। ହେଟା କମ୍ କମ୍ ତେଲ୍ ପାଉଥିଲା ସେ ଜାଗାରେ ବୋଲେ ହେଟା ହେନ୍ତା ହେଇଯାଇଛେ। କିନ୍ତୁ ଆମେ ଏଟାକେ ପୁରା ଏନ୍ତା କ୍ରିସ୍ପି ଏନ୍ତି ଭାଜ୍ମା। ତ ସବୁ ମାଛକେ ମୁଇଁ କାଁ କଲି, ଏନ୍ତା କରି ଭାଜିଦେଲି। ଭାଜି ହେଇ ସାରିଲା ପରେ ଏଟାକେ ଏନ୍ତି କାଢ଼ି ନେଇଯିବେ। ତ ଏନ୍ତା କରି ଯଦି ଭାଜିବେ କିନି, ମାଛ ଝୋଲ୍ ଯେତେବେଲେ କର୍ମା, ମାଛଟା ବୁତ୍ରି କରି ବୁତ୍ରି ନାଇଁ ଯାଏ ଝୋଲ୍ ଫୁଟାଲା ବେଲେ, ହେଥିର୍ଲାଗି ଟିକେ କ୍ରିସ୍ପି କରି ଭାଜିଥିବେ। ଆର୍ ଆଘରୁ କହୁଛେଁ, ଇ ମାଛରେ ଟିକେ କମ୍ କଣ୍ଟା ଥିସି। ଛୁଆମାନେ ଯଦି ଖାଉଛନ୍, ତାହେଲେ ଆପଣମାନେ ଟିକେ କମ୍ କଣ୍ଟା ଥିବାର ମାଛ ମାଗବେ। ସେନେ ଯେନ୍ ବିକୁଥିସନ୍ କେଉଁଟେନ୍ମାନଙ୍କୁ କହେଲେ ସେମାନେ ଦେଇଦେବେ। ତ ସବୁ ମାଛ ଭଜା ରେଡ଼ି ହେଇଗଲାନ। ଆପଣମାନେ ଚାହିଁଲେ ଇଟାକେ ହେନ୍ତି ବି ଭାତେ ଖାଇପାରବେ, କିନ୍ତୁ ଆଜି ମୁଇଁ ଝୋଲ୍ ବନାମି। ତ ସେଥିର୍ଲାଗି ଫେର୍ କଢ଼େଇ ଗରମ କରି ନେଇକରି ଫେର୍ 1ରୁ 2 ଚାମଚ ତେଲ୍ ଦେଇଦେଲି। ଫାଷ୍ଟ ମୁଇଁ ଯେତେ ତେଲ୍ ଦେଇଥିଲି, ସେତ୍କି ତେଲ୍ରେ କିନି ମୋର୍ ମାଛ ଭଜା ସବୁ ହେଇକରି ବିଲକୁଲ୍ ଟିକେ ବି ତେଲ୍ ଆଉ ନାଇଁ ଅଗିଲା। ତ ଆପଣମାନେ ଟିକେ ଅନୁମାନ କରିକରି ଜାନବେ ଆଉ ହେନ୍ତି ହିଁ ତେଲ୍ ନେବେ, ୱେଷ୍ଟ କରବାର୍ କିଛି ଜିନିଷ୍ ବି ଦରକାର୍ ନାଇଁନ। ତ ତେଲ୍ ଗରମ ହେଇ ସାରିଲା ପରେ ଟିକେ ହଲ୍ଦି ଆଉ ଟିକେ କଲର୍ ଗୁଣ୍ଡ ଆଉ ଟିକେ ରେଡ଼୍ ଚିଲି ପାଉଡ଼ର୍ ଦେଇକରି ଟିକେ ଭାଜିଦେମା। ସେଟା ଭାଜି ହେଇ ସାରିଲା ପରେ ଟମାଟୋ ଦେଇଦେମା ଆଉ ଦୁଇଟା ଟିକେ ସ୍ପାଇସିନେସ୍ ଆସ୍ବାର୍ ଲାଗି ଆମେ ଦୁଇଟା କଞ୍ଚା ଲଙ୍କା ଦେଇଛୁଁ। ଲଙ୍କାଟା ବହୁତ୍ ଜଲାସି, ତ ଆପଣମାନେ ବି ଟିକେ ଯଦି ରାଗ ନାଇଁ ଖାଉଛନ୍ ବୋଇଲେ ମିର୍ଚାକେ ସ୍କିପ୍ କରିବେ। ଟମାଟୋ ଦେଇ ସାରିଲା ପରେ ଇନେ ଆମେ ବାଟିକି ରଖିଥିଲୁ ଅଦରକ୍, ଲେସୁନ୍ ଆଉ ପିଆଜର ପେଷ୍ଟ ଇନେ ଦେଇଦେମା। କହିଥିଲି ନା ସାଙ୍ଗମାନେ, ବହୁତ ହି କମ୍ ଜିନିଷ୍ରେ ବନାମା। ତ ଅଦରକ୍ ଲେସୁନ୍ ପେଷ୍ଟ ଦେଇ ସାରିଲା ପରେ ଆମେ 1 ଚାମଚ ଗରମ ମସଲା ଦେମା, 1 ଚାମଚ ନ, ଆଉ ଟିକେ ଜୟଗୁରୁ ମସଲା ଟିକେ ଦେଉଛେଁ। ବାସ୍, ଏତ୍କି ମସଲାରେ ହିଁ ଆମର୍ ଇ ମାଛ ଝୋଲ୍ ବନିଯିବା। ହୋଟେଲନୁ ବି ବହୁତ ହି ଟେଷ୍ଟି ବନବା ଆଉ ହେଲ୍ଦି ବି ବନବା। ତ ଦେଖିପାରୁଥିବେ, ଏନ୍ତି କରି ବନେଇ ଦେଇ ପାରବେ। ଟିକେ ହେଟାକେ ଭାଜି ଦେବାର୍ ଲାଗି ଛାଡ଼ମା। ଟିକେ ମସଲାଟା କଷି ହେଇଗଲା ପରେ ତାପରେ ଆମେ କାଁ କର୍ମା, ଯେତେ ଝୋଲ୍ କର୍ମା ସେ ହିସାବରେ ଆମେ ଇନ ପାଏନ୍ ଦେଇଦେମା। ଆର୍ ପାଏନ୍କେ ପହେଲା ଫୁଟବାର୍ ଲାଗି ଛାଡ଼ମା। ଯଦି କମ୍ ଝୋଲ୍ କରବାର୍ ଲାଗି ଚାହୁଁଛନ୍, ତ ଆପଣମାନେ କମ୍ ଦେଇପାରବେ। ତାପରେ ଇନ ସ୍ୱାଦ୍ ଅନୁସାରେ ମୁଇଁ ନୁନ୍ ଦେଇଦେନି, ଆପଣମାନେ ବି କମ୍ ବେଶୀ କରିକରି ସ୍ୱାଦ୍ ଅନୁସାରେ ନୁନ୍ ଦେଇଦେବେ। କିନ୍ତୁ ଭିଡ଼ିଓଟାକେ ସ୍କିପ୍ କରିକରି ଆପଣମାନେ ଦେଖିବେ ଆର୍ ବନାବେ, ଭଲ୍ ନାଇଁ ବନଲା ବୋଲିକିନି ଫେର୍ ପଛେ କମେଣ୍ଟ କରବେ। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ ଆଉ ଏନ୍ତି ବନାବେ। କମ୍ ମସଲାରେ ହିଁ ଆମର୍ ମାଛ ଝୋଲ୍ ପୁରା ହୋଟେଲରୁ ବି ବହୁତ ଟେଷ୍ଟି ବନିକି ରେଡ଼ି ହେବା। ତ ଝୋଲ୍ ଫୁଟି ସାରିଲା ପରେ ମାଛକେ ଦେଇଦେମା ଆଉ ଫୁଟବାର୍ ଲାଗି ଛାଡ଼ିଦେମା। ଇନ ଯଦି କିନି ଆପଣମାନେ ମାଛ ଛାନଲା ବେଲେ ଯଦି ଗଲତିଟା କରିଥିବେ କିନି, ମାଛଟା ଇନେ ପୁରା ବିଗିଡ଼ି ଯିବା ଆର୍ ମାଛ ପୁରା ଗୋଟା ଗୋଟା ହେଇକରି ନାଇଁ ରହେ। ତ କହିଥିଲି ଯେନ୍ତା, ପୁରା ହେନ୍ତା କ୍ରିସ୍ପି କରି ଭାଜବେ, ତାହେରୁ ଯାଇକରି ଝୁଲେ ପକାବେ। ଝୁଲ୍ ଯେତେ ଫୁଟୁ ଯେତେ ଉଟୁ, ମାଛ ଆମର୍ ବିଲକୁଲ୍ ବି ଖରାପ୍ ନାଇଁ ହୁଏ। ଖରାପ୍ ନାଇଁ ହୁଏ ବେଲେ କାଣା, ଖରାପ୍ ହେବାକେ ସବୁ ଝୋଲ୍ରେ ମିଶିଯିବା, ପୁରା ସେ ଘାଣ୍ଟ ଟାଇପ୍ର ହେଇଯିବା। ଯେନ୍ ମୁଡ଼ ଛେଚା ବନାସନ୍, ସେନ୍ତା ଟାଇପ୍ର ହେଇଯିବା। ତ ଇନ ଝୋଲ୍ ବନିକି ରେଡ଼ି ହେଇଗଲାନ। ଆମର୍ ମାଛ ଝୋଲ୍ ଯେତେ ଝୋଲ୍ କରବାର୍ ଥିଲା, ମୁଇଁ ସେତେ କରିଛେଁ। ଆପଣମାନେ ଚାହିଁଲେ କମ୍ କରିବେ। ଆଉ ଦେଖିପାରୁଥିବେ, ମାଛ ଖଣ୍ଡମାନେ କେନ୍ତି ହେଇ ଅଛେ ଯେ ପୁରା ଏନ୍ତି ହେବାର୍ କଥା। ବିନା ଆରାରୁଟ୍ ପାଉଡର୍‌ରେ ବନେଇଛେଁ, କେନ୍ତା ବଢ଼ିଆ ହେଇଛେ ଦେଖବେ। ହେଲା, ଭିଡ଼ିଓଟା ଯଦି ଭଲ୍ ଲାଗଲା, ଲାଇକ୍, ସେୟାର୍ ଆଉ ସବସ୍କ୍ରାଇବ୍ କରି ନେଇଯିବେ। ଏନ୍ତା କରି ଗରମ ଗରମ କାଢ଼ି ଦେଇକିରି ଗରମ ଗରମ ଭାତ୍ ସାଙ୍ଗେ ସର୍ଭ କରି ନେଇଯାଉନ୍। ଦେଖବେ, ଛୁଆ ଠାନୁ ବଡ଼ ସମସ୍ତଙ୍କୁ ଭଲ୍ ଲାଗଲା। ଆର୍ ଯଦି ମୋର୍ ଭିଡ଼ିଓରେ ଯେନ୍‌ମାନେ ନୂଆ ଅଛନ୍, ପ୍ଲିଜ୍ ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି ନେଇଯିବେ। ରହିଲି, ଆଉ ଦେଖା ହେମା ଆଉ ଗୁଟେ ଭିଡ଼ିଓରେ। ଆପଣମାନେ ଯଦି ମୋର୍ ଭିଡ଼ିଓରେ ଏନ୍ତା ଏନ୍ତା ନୂଆ ନୂଆ ରେସିପି କମ୍ କମ୍ ଜିନିଷ୍‌ରେ ଶିଖବାର୍ ଲାଗି ଚାହୁଁଛନ୍, ଚ୍ୟାନେଲ୍‌ରେ ଥିବା ବେଲ୍ ଆଇକନ୍‌କେ କ୍ଲିକ୍ କରି ନେଇଯିବେ, ତାକି ଯେନ୍ ବି ଭିଡ଼ିଓ ମୁଇଁ ଅପଲୋଡ଼ କରିମି, ଆପଣମାନଙ୍କର ନିକେ ନୋଟିଫିକେସନ୍ ପଲେଇ ଯିବା। ରହିଲି, ବାଏ ବାଏ।